ଜୁହାର, ମୁଇଁ ପ୍ରଭାସିନୀ। ଲୋକ୍ କଥାନି ଆଞ୍ଚଲିକ୍‌ର ଆଜିର୍ କଥାନିକେ ଆପଣମାନକେ ସ୍ୱାଗତ କରୁଛେଁ। ଆଶା ସଭେ ଭଲ୍ ଥିବେ। ଆସୁନ୍ ଶୁନ୍ମା ଆଜିର୍ କଥାନି ଆମ୍ରପାଲିକା। 3000 ବରଷ ତଲେ ଲିଚ୍ଛବି ଗଣତନ୍ତ୍ର ଥି ବୈଶାଳୀ ବଲି ଗୁଟେ ମୁଖିଆ ନଗର ଥିସି। ବୈଶାଳୀ ନଗର ଥି ଲିଚ୍ଛବିର୍ ମୁଖିଆ ବଜାର ବି ଥିସି। ସେନେ ବଡ଼୍ ବଡ଼୍ ବେପାରୀମାନକର୍ କୁଠିମାନେ ବି ଥିସି। ଆର୍ ବେପାରିକ୍ ଶାଖାମାନେ ଉତ୍ତର ଭାରତ୍‌ନେ ଚାଏର୍ ବାଟ୍‌କେ ଫେଲି କରି ଥିସି। ସେ ନଗର ଏତ୍‌କି ମହାନ୍ ଥିସି ଯେ ସେନେ ସୈନିକମାନେ ସବୁବେଲେ ସୁରକ୍ଷା ଦଉଥିସନ୍। ସେଇ ସୈନିକମାନକର୍ ଭିତରୁ ଗୁଟେ ସୈନିକର ନାଁ ଥିସି ମହାନାମନ। ମହାନାମନ ସବୁଦିନ ରାତିନେ ଜଗବାର୍ ଲାଗି ନିଯୁକ୍ତି ପାଇଥିସି। ତ ମହାନାମନ ସବୁଦିନ ସନ୍ଧ୍ୟାଲେ ଆଏସି ଆର୍ ରାଏତ୍ ଯାକ ନଟି କରି ସୁରକ୍ଷା ଦେସି ନଗରକେ, ଆର୍ ପହଁତିଆ ପହଁତିଆକେ ତାର୍ ଘରକେ ଆରାମ କରବାକେ ଯାଏସି। ମହାନାମନ ଦରବୁଢ଼ା ହେଇଯାଇଥିସି ନା, ଆଉ ତାର୍ ଗୁଟେ ବି ଛୁଆ ପିଲା ନାଇଁଥନ୍। ତାର୍ ମନେ ଗୁଟେ ବଡ଼ା ଦୁଃଖ ଥିସି। ମହାନାମନ ସବୁଦିନ ସନ୍ଧ୍ୟାଲେ ଆଏସି, ପାହାନ୍ତିଆ ତକ୍ ତାର୍ କାମ୍ କରସି, ଆରୁ ପାହାନ୍ତିଆ ପାହାନ୍ତିଆ ବେଲକେ ତାର୍ ଭାଲା ଉପରେ ନେ ମୁଡ଼୍ ରଖିକରି ଝପକୁଥିସି। ଇଟା ତାର୍ ନିତିଦିନିଆ କଥା ଏ। ତ ସେଦିନେ ବି ମହାନାମନ ହେନ୍ତି ଝପକୁଥିସି। ଆର୍ ଗୁଟେ ଦଲ୍ ସୈନିକ୍ ଦିନ୍ ବେଲେ ଜଗବାର୍ ଲାଗି ଆଏସନ୍। ସେ ଭିତରୁ ଗୁଟେ ନୂଆ କରି ଚାକରି ପାଇଥିଲା ପିଲା ମହାନାମନକେ ହଲେଇ ଦେସି ଆର୍ ବଲସି, "ମହାନାମନ, ଯ, ଘର୍ ଯ, ଘରେ ଆରାମ କରବ," ବଲସି। ମହାନାମନ ଉଠ୍‌ସି, ତାର୍ ଭାଲାକେ ଧରିକରି ବଡ଼୍ ବଡ଼୍ ପାହାଁ ପକେଇ କରି ତାର୍ ଘର୍ ବାଟ୍‌କେ ଯାଉଥିସି। ସେଦିନେ ମହାନାମନ ଲାଗି ଗୁଟେ ନୂଆ ସକାଲ୍ ପାଇଥିସି। ମହାନାମନ ଯେନ୍ତା ଘରକେ ପହଞ୍ଚସି, ଦେଖ୍‌ସି ଯେ ତାର୍ ଘର୍ ତରାନେ ଗୁଟେ ଆମ୍ ଗଛ୍ ତଲେ ନେ କେନ୍ଟା ଗୁଟେ ଧୂପ୍ ଧୂପ୍ ଦିଶୁଥିସି। ତ ମହାନାମନ କେନ୍ଟା ବୋଲି ଅକଚକେଇ ଯାଏସି, ଆର୍ ପାସ୍‌କେ ଯାଇକରି ଦେଖ୍‌ସି ଯେ ଧୋବ୍ କପଡ଼ା ଥି ଗୁରେଇ କରି ସୁନ୍ଦର୍ କରି ଛୁଆ ଗୁଟେ ଶୁଇଛେ। ତାକେ ଦେଖିଲେ ଜନା ପଡୁଛେ ଯେ ତାର୍ ମା ତାକେ ପେଟ୍ ଭର୍ ଗୋରସ୍ ପିଏଇ କରି ସକାଲ୍ ସକାଲ୍ ଏକା ଶୁଏଇ ଦେଇକରି ଯାଇଛେ। ଛୁଆକେ ଦେଖିଲେ ତାର୍ ଭିତରର୍ ବାପ୍ ଜାଗି ଯାଏସି, ତାର୍ ମନ୍ ବାପର୍ ଶୋକ୍ ନେ ଭରି ଯାଏସି। ସେ ଜୋର୍ ସେ ରଡ଼ି ରଡ଼ି କରି ତାର୍ କନିଆକେ ଡାକ୍‌ସି, ତ ତାର୍ କନିଆ ବାହାରି ଆଏସି। ତାର୍ କନିଆ ବି ଦେଖ୍‌ସି ଛୁଆକେ ଯେ ଏତ୍‌କି ସୁନ୍ଦର୍ ଆର୍ ଆରାମ୍ ସେ ଶୁଇଥିସି ସେ ଛୁଆ, ଯେ ତାକେ ଦେଖିଲେ ଲାଗୁଥିସି ସତେ କି ସରଗର୍ କେନ୍ ଦେବତା ମରତ୍‌କେ ଆସିକରି ଆରାମ୍ ସେ ଶୁଇଛନ୍ ବୋଲିକରି। ଦୁଇ ବର୍ କନିଆ ଛୁଆକେ ଉଠାସନ୍ ଆର୍ ଥର୍ ଥର୍ କରି, ଥର୍ ଥର୍ କରି କେତେ ଲାଡ଼୍ କରସନ୍। ସେମାନଙ୍କର୍ ମନେ କେତେ ଶାନ୍ତି ଲାଗୁଥିସି ସେ ଛୁଆକେ ଲାଡ଼୍ କରି କରି। ଆର୍ ଖୁବ୍ ବେଲ୍ ଜଗସନ୍ ଯେ ସେ ଛୁଆକେ ଯିଏ ରଖିଦେଲା ସେନେ ସେ ଆନି ଆଏବା ବୋଲିକରି। କେତେ ଜଗସନ୍ ସେ ଛୁଆକେ, ଆର୍ କେହି ବି ଆନି ନାଇଁ ଆସନ୍ ନା। ଭଗବାନ୍ ଇ ଦୁଇ ଲୋକର୍ ଲାଗି ସେ ଛୁଆକେ ପଠେଇଥିସନ୍ କାଏଁ। ସେ ଛୁଆକେ ଘରକେ ଧରି ନେସନ୍ ଆରୁ ବଡ଼ା ସୁନ୍ଦର୍ କରି ଛୁଆକେ ପାଲସନ୍ ଦୁଇ ଲୋକ୍। ଏନ୍ତି କରି, ଏନ୍ତି କରି, ଏନ୍ତି କରି 10 ବରଷ ହେଇଯାଏସି। ସମିଆର୍ ଚକା ଢୁଲତେଲ୍ ଯାଏସି। ବୈଶାଲୀନୁ 25 କୋଶ ଦୂରେନେ ଗୁଟେ ଗାଁ ଥି ସାଧାରଣ ପରିବାର ଗୁଟେକର୍ ଥି ଦୁଆରେନେ ବୁଢ଼ା ଗୁଟେ ଠିଆ ଉଠି କରି ଦାନ୍ତନ୍ କରୁଥିସି। ପଛ୍ ବାଟୁ ଗୁଟେ ଆବାଜ୍ ଆଏସି ଯେ ବୁଢ଼ା ଲେହେଁଟି କରି ଦେଖ୍‌ସି ଯେ ତାର୍ ଛୁଆ ଝୁପୁର୍ ଝୁପୁର୍ ବାଲ୍ ଧରି କରି ଗୁଟେ ଟୁକେଲ୍ ଛୁଆ ଧାଇଁ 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 "ବାବା, ବାବା, ବାବା" ବୋଲିକରି ଆସୁଛେ। ପାସ୍‌କେ ଆଏସି ଆର୍ ତାର୍ ବାବାକେ ଲହପେଇ କରି ପୁଟ୍‌ଲେ ହେବି ବୋଲି ଭାବ୍‌ସି, ଆର୍ ଲହପେଇ ନାଇଁ ପାରେ ଆରୁ ତଲେ ଭୁଟ୍‌କିନା ପଡ଼ିଯାଏସି। ପଡ଼ିଗଲେ ବୁଢ଼ା ଦାନ୍ତନ୍‌କେ ଫିକି ଦେସି ଆର୍ ସଙ୍ଗେ ସଙ୍ଗେ ସେ ଛୁଆକେ ଉଠାସି, ଫାମ୍ପ୍ରି ଫୁମ୍ପ୍ରା ଦେଖ୍‌ସି ଆରୁ ଉପର୍‌କେ କୋଲ୍‌କେ ଧରି ଆନ୍‌ସି ତାର୍, ଆର୍ କେତେ ଲାଡ଼୍ କର୍‌ସି। "କେଁ ହେଲା ବେଟା, କେଁ ହେଲା ରେ?" ବଲ୍‌ସି। ସେ ବଲ୍‌ସି କି "ବାବା, ମକେ ଭୋକ୍ ଲାଗୁଛେ ବାବା, ଘରେ ଟିକେ ବି ଗହୁ ନାଇଁ ନା" ବଲ୍‌ସି, ଅଟା ନାଇଁ ନା ବଲ୍‌ସି। ବେଲେ ବୁଢ଼ା ବଲ୍‌ସି, "କେଁ ହେଲା ବେଟା, ମୁଇଁ ଯାଏସିଁ ଇଛନ୍, ଗହୁ ରୁଚେଇ କରି ଆନିଦେବି" ବଲ୍‌ସି। "ଗହୁ ବି ନାଇଁ ନା ବାବା ଟିକେ ବି" ବଲ୍‌ସି। ବେଲେ ବୁଢ଼ା ବଲ୍‌ସି କି ଯେ କେଁ ହେଇଗଲା, ନାଇଁ ଥାଉ, ମୁଇଁ ଯାଏସିଁ, ଚେରେ ଶିକାର୍ ଆନିଦେବି ତୋର୍ ଲାଗି, ଚେରେ ମାରିକରି ଖାଏବୁ ଆରାମସେ ବନେଇଦେବି ଯେ ବଲ୍‌ସି। "ମୁଇଁ ନାଇଁ ଖାଏ ଚେରେ ଶିକାର୍" ବଲ୍‌ସି ଛୁଆ। ସେ ହଉଛେ ମହାନାମନ୍, ସେ ବୁଢ଼ା, ଆର୍ ଇ ଟୁକେଲ୍ ଛୁଆ ହଉଛେ ଆମ୍ରପାଲିକା। ମହାନାମନ୍‌ର କନ୍ୟା ସରଗବାସୀ କରି 8 ବରଷ ହେଇଯାଇଥିସି ନା, ମହାନାମର କନ୍ୟା ମରିଗଲାକେ ମହାନାମ ଚାକ୍ରି ଛାଡ଼ି ଦେଇକରି ଛୁଆକେ ପାଲବାର୍ ଲାଗି ଅଭାବ୍ ଅସୁବିଧା ହେବା ବୋଲସି, ଲୋକର୍ ବୋଲସି, ଆରୁ ଚାକ୍ରି ଛାଡ଼ି ଦେଇକରି ଗାଁନେ ଛୁଆକେ ପାଲୁଥିସି। ଛୋଟ୍ ଛୁଆକେ ଚଢ଼େଇକେ ଯେନ୍ତା ଛୋଟ୍ ଛୋଟ୍ ଚରା ଦେଇକରି ତାର୍ ମା ପୁଷ୍ସି, ହେନ୍ତି ଆମ୍ରପାଲିକାକେ ହେତ୍କି ଯତନ୍ କରି ମହାନାମନ ପୁଷୁଥିସି। ମାତର୍ ଛୋଟ୍ ଚାକ୍ରି ଛୋଟ୍ କମେଇଥି ଯେତ୍କି ବି ଜମା ପୁଞ୍ଜି ଥିସି ତାର୍, ଧୀରେ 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 ଯେତେ ଯତନ୍ କରି ଖର୍ଚ୍ଚା କଲେ ବି ପଏସା ସରିଯାଏସି। ଶେଷ୍କେ ତାର୍ କନ୍ୟା ଦୁଇ ଚାର୍ ଖଣ୍ଡ ଯେନ୍ ଏ ଅଲଙ୍କାର ବି ଥିସି, ତାକେ ବି ବିକି ବୁକା ଦେଇକରି ଅଭାବ୍ନେ ସ୍ୱାହା ହେଇଯାଇ ସାରିଥିସି ନା। ପଏସା ପାଖେ ହାତେ ନି ଥାଏନା ଆରୁ ତାହିନେ ତାର୍ ପରାନର୍ ପୁତ୍ଲା ଇ ଆମ୍ରପାଲିକାର କାନ୍ଦି ଦେଖିକରି ତାର୍ ମନ୍ ହଲି ଯାଏସି। କେନ୍ତା କରସି ବୋଲି ବୁଢ଼ାକେ ବଡ଼ା ଚିନ୍ତା ହେଇଯାଏସି। ଚାକ୍ରି କରବି କେଁ ଆର୍ ଥରେ ରଜା ଘରକେ ଯାଇକରି ବୋଲି ଖୁବ୍ ଭାବି ହେସି। ତାର୍ ବାହାନେ ବଲ୍ ଥିସି, ତାର୍ ପୁରୁଷି ଥିସି, ମାତର୍ ସେ ଚାକ୍ରି ଛାଡ଼ି କରି ହେବାର୍ ଆର୍ ଗୁଟେ କାରଣ ବି ଥିସି। କାଏଁ ଯେ ତାର୍ ଟୁକେଲର୍ ଯେନ୍ ଅତି ଅଧିକ୍ ସୁନ୍ଦର୍ ହେବାର୍ଟା, ସେଟା ଗୁଟେ ବଡ଼୍ କାରଣ ଥିସି। ବୁଢ଼ା ବଡ଼ା ଗମ୍ଭୀର୍ ହେଇଯାଇଥିସି, କେନ୍ତା କରସି ବୋଲି। କାଏଁ ଯେ ତାର୍ ଟୁକେଲ୍ ଏତ୍କି ସୁନ୍ଦର୍ ଥିସି ଯେ ହଜାରେଟା ସୁନ୍ଦର୍ ଟୁକେଲ୍ ଆନିକରି ତାର୍ ଠାନେ ରଖିଦେଲେ ବି ଇ ଯେନ୍ ସୁନ୍ଦର୍ ପାରିଜାତ୍ ଫୁଲ୍ର ସାମ୍ନାଥି କିଛି ନିସେ। ତାର୍ ଟୁକେଲ୍ର ସୁନ୍ଦରତାନେ ଯେନ୍ ମହକ୍ ଥିସି, ଯେନ୍ କୋମଲତା ଥିସି, ସେଟା ଆର୍ କାହିଁ ବି ନାଇଁ ଥାଏନା। ବୁଢ଼ାକେ ରାଜଧାନୀକେ ଯିବାକେ ଏକା ପଡ଼୍ସି ଚାକ୍ରି ଲାଗି। ଦୁଇ ବାପ୍ ଝି ବାହାରି ଦେସନ୍ ରାଜଧାନୀ ରାସ୍ତାଥି। ବାଟ୍ ଯାକ ଖାଲ୍ ଖମାନେ ପେନ୍ ଭର୍ତ୍ତି ଭର୍ତ୍ତି ହେଇଯାଇଥିସି ନା। ପେନ୍ ବି ମାରିଦେସି ମଝିନେ, ବାପ୍ ଝି ଭିଜି ଯାଏସନ୍। ନାଲି ଗୁଟେ ଦୁଇଟା ଭାଙ୍ଗି ଯାଇକରି ପେନ୍ ନଏଦ୍ ପୁରା ବେଡ଼୍ ପରା ହେଇଯାଇଥିସି ନା ପେନ୍। ସେ ଭିତରେ ନେ ଉଦା ଉଦି ହେଇକରି ଚାଲି ଚାଲି ଯାଉଥିସନ୍। ବାଟ୍ ଯାକ ଆମ୍ରପାଲିକା, "ମୁଇଁ ଚାଲି ନାଇଁ ପାରେନା ବାବା, ମୋର୍ ଗୋଡ଼୍ ଦୁଖଲାନା ବାବା, ମୋର୍ ଗୋଡ଼୍ନୁ ରକତ୍ ବାହାରିଗଲାନା ବାବା" ବୋଲୁଥିସି। ତଥାପି ବୁଢ଼ା ନିକେ ତାର୍ ଝି ସଙ୍ଗେ, "ଏଦେ ପାଖ୍କେ ହେଲାନା ବେଟା, ଅଟ୍କିମୁ ନା ବେଟା" ବୋଲୁଥିସି। କାଏଁ ଯେ ପାଖେ ଆଖେ ତାର୍ ଚିହ୍ନାର୍ କେନ୍ସି ବସ୍ତି ବି ନାଇଁ ଦିଶୁଥାଏ। କେନ୍ ରାତିନେ ରହେବା, କେନ୍ ଛୁଆକେ କେନ୍ଟା ଖୁଆବି, ଇଥିର୍ ଚିନ୍ତାନେ ପୁରା ଘାରି ଯାଉଥିସି। ଆର୍ ଆଗ୍କେ ଆଗ୍କେ ବଢ଼ତେଲ୍ ଯାଉଥିସି। ବିଲକୁଲ୍ ଚାଲି ନାଇଁ ପାରେ। ବୁଢ଼ା ଏନ୍ତି ଚିନ୍ତା କରତେ କରତେ କେତେବେଲେ ଆମ୍ରପାଲିକା ଯାଇକରି ଗୁଟେ ଉଚ୍ଚା ଜାଗାନେ ବସିଦେସି, ଆର୍ ମୁଇଁ ଆର୍ ଚାଲି ନାଇଁ ପାରେନା ବାବା ବଏସି। ବେଲେ ବୁଢ଼ା ଯାଏସି ମହାନାମନ୍ ତାର୍ ଟୁକେଲର୍ ପାସେ ବସ୍ସି। ମେଘ୍ ଘୋରି ଦଉଥିସି ନା ଚାର୍ ବାଟ୍କେ, ଧୀରେ ଧୀରେ ଅନ୍ଧାରି ଆସୁଥିସି ନା, ତାର୍ ଟୁକେଲ୍କେ କାହିଁନେ ରଖ୍ସି ମୁଇଁ ବୋଲିକରି ଘୋର୍ ଚିନ୍ତାନେ ପଡ଼ିଯାଇଥିସି ବାଟ୍ ମହାନାମନ୍। ହେତ୍କି ବେଲ୍କେ ଘୋଡ଼ାର୍ ଟାପୁର୍ ଆବାଜ୍ ଆଏସି। ସେ ଛୁଆ ବୋଲ୍ସି, ଆମ୍ରପାଲିକା, "ବାବା ଦେଖ, ଘୋଡ଼ାର୍ ଆବାଜ୍ ଶୁଭୁଛେ" ବୋଲ୍ସି। ବୁଢ଼ା ଡରି ଯାଏସି, ରଜା ଘର୍ ଲୋକ୍ ଆସୁଛନ୍ ବୋଲିକରି, ଆର୍ ଯାଏସି ଆରୁ ବଡ଼୍ ବୁଦା ଗୁଟେ ଥିସି ଗଛ୍ ପତ୍ରର୍, ସେନେ ଅନ୍ଧାର୍ ଅନ୍ଧାର୍ ହେଇଥିସି ନା, ବୋଲେ ଯାଏସି ଆରୁ ଲୁକି ଦେସି। ହେତ୍କି ବେଲ୍କେ ଗୁଟେ ଦଲ୍ ସୈନିକ୍ ପହଞ୍ଚସନ୍ ଘୋଡ଼ାନେ ବସିକରି। ହେତ୍କି ବେଲ୍କେ ଜୋର୍ ସେ ପେନ୍ ବି ମାରିଦେସି, ମେଘ୍ ତ ଘେରିଥିସି ନା, ପେନ୍ ମାରିଦେସି, ଧୁକା ପବନ୍ ହେଇଯାଏସି, ବିଜଲି ଚମକୁଥିସି। ତ ବିଜଲି ଚମକଲେ ସେ ବିଜଲିର୍ ଚମକ୍ ଇମାନଙ୍କର୍ ଦେହିନେ ପଡ଼୍ସି ବାପ୍ ଝିର୍। ସୈନିକ୍ ମାନେ ଦେଖିଦେସନ୍ ଯେ ଗଛ୍ ତଲେ ନେ କେନ୍ ଗୁଟେ ମଣିଷ୍ ଅଛେ ବୋଲିକରି। ଆରେ କିଏ ହୋ, କିଏ ହୋ, କିଏ ହୋ ବୋଲି ରଡ଼ାରଡ଼ି କରସନ୍। ବୋଲେ ବୁଢ଼ା ଡରି ଯାଏସି, ଇ ଭୁକା ସୈନିକ୍ ମାନଙ୍କର୍ ନଜର୍ ନେ ଯଦି ମୋର୍ ଟୁକେଲ୍ ପଡ଼ିଯିବା ବେଲେ କେଁ ଅବସ୍ଥା ହେବା ତାର୍ ବୋଲସି। ଆର୍ ବୁଢ଼ା ଟୁକେଲ୍କେ ପୁଟଲାସି ଆରୁ ଖେତ୍ ବାଟ୍କେ ପଲଉଥିସି। ଖେତ୍ ବାଟ୍କେ ପଲଉଥିସି ଆରୁ ବିଜଲିର୍ ଚମକ୍ ନେ ଦେଖସନ୍ ଯେ ବୁଢ଼ା ପଲଉଛେ। ସୈନିକ୍ ମାନେ ଭାବସନ୍, କେନ୍ ଗୁଟେ ବାହାରର୍ ଶତ୍ରୁ ଇଟା ଆସିଛେ ଆମର୍ ଗାଁକେ ବୋଲସନ୍ ଆରୁ ଆମର୍ ନଗର୍କେ ଆସିଛେ ବୋଲସନ୍ ଆରୁ ବଡ଼ ଭାଲା ଗୁଟେ, ବର୍ଛା ଗୁଟେ ଧରସି ଗୁଟେ ସୈନିକ୍ ଆରୁ ଲଗଡ଼େ ଦେସି ବୁଢ଼ାର୍ ସୁତରେ। ଠିକ୍ ସୁତର୍ ନେ ଯାଏସି ଆର୍ ତାର୍ ଛାତି ଭେଦି କରି ପଡ଼ିଯାଏସି, ବୁଢ଼ା ତଲେ ନେ ପଡ଼ିଯାଏସି। ଛୋଟ୍ ବେଲୁ ଅନାଥ୍ ଥିଲା ଆମ୍ରପାଲି, ଫେର୍ ଥରେ ଅନାଥ୍ ହେଇଯାଏସି। ଆର୍ ଜୋର୍ ସେ କିର୍କିରେଇ କରି ଡାକସି, "ବାବା!" ବଏସି। ମୋର୍ କଥାନି ଆଜି ଏତ୍କି। ଇତାର୍ ଆର୍ ବହୁତ୍ କଥାନି ଅଛେ ତାଲି। ମୁଇଁ ଆର୍ ଥରକେ ବାକି କଥାନି କହେବି। କଥାନି ଏତ୍କି ମରମଭେଦୀ ଅଛେ ଯେ ଆଖିନୁ ଶେଷ୍କେ ପେନ୍ ଦୁଇ ବୁନ୍ଦା ଝରି ଏକା ଯାଏସି, ଆପଣମାନଙ୍କର୍ ବି ଝରିଯିବା। ତ ଫେର୍ ଥରେ ମୁଇଁ ଇ କଥାନିକେ ଆନବି। ମୋର୍ ଏନ୍ତି ସୁନ୍ଦର ସୁନ୍ଦର କଥାନିମାନକେ ଯେନ୍ମାନକେ ଭଲ୍ ଲାଗୁଛେ, ସେମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଲାଇକ୍ କରନ୍, କମେଣ୍ଟ କରନ୍, ସବସ୍କ୍ରାଇବ୍ କରନ୍, ବେଲ୍ ଆଇକନ୍କେ ପ୍ରେସ୍ କରନ୍। ଜୁହାର।